ହାଏ ଫ୍ରେଣ୍ଡସ୍, ଆମେ ହରିଶଙ୍କର ଯାଉଛୁଁ ଆଜିକା। ଇଟା ଫାଇନାଲି ବାହାରି ଗଲୁ, ଇଟା ଗୁଟେ ଅଛେ। ଆଉ ଦୁଇ ଜଣ ଇଟା। ଆଜି ନା ହରିଶଙ୍କର ଯିମୁ। ତ ହରିଶଙ୍କର ଯାଉଛୁଁ ଆଜିକା, ଆଉ ମୋର୍ ନୂଆ ବ୍ଲଗ୍ ଷ୍ଟାର୍ଟିଂ କରୁଛେଁ ଆଜିକା ପହେଲା ପୁରା। ଆଉ ହରିଶଙ୍କର ଯାଉଛୁଁ, ଦେଖାମା ଚାଲ। Let's dance, baby. ଭାଇ, ଆଜି ହରିଶଙ୍କର ପହଞ୍ଚି ଯାଇଛୁଁ ଫାଇନାଲି। ଆଉ ଆଜକେ ବହୁତ ଏନ୍ଜୟ କର୍ମା, ବହୁତ ମସ୍ତି କର୍ମା। ତ ଦେଖମା କେନ୍ତା ହଉଛେ ଜାଗା ଯେ। ଚଲ, ବ୍ୟାକ୍ କ୍ୟାମେରା କରିକରି ମୁଇଁ ଦେଖଉଛେଁ ତମକୁ। ଆଉ ଯାଉଛୁଁ, ପାଏନ୍ ଯେନ ପଡୁଛେ ହେନକେ ଯିମୁ। ଚଲ। ଡ୍ୟାମ୍ କେନ୍ତା ସିଧା କରିଦେଲେ। ନାଇଁ, ନାଇଁ, ଏଇଟା ଅଲଗା ପ୍ଲାନିଂ ହବ ମୁଁ। ତ ଦେଖିପାରୁଥିବେ ଆମେ ପହଞ୍ଚି ଯାଇଛୁଁ ତ ଫାଇନାଲି। ଆଉ ବ୍ୟାକ୍ କ୍ୟାମେରା କରିକରି ମୁଇଁ ଦେଖେଇ ଦଉଛେଁ ସିନ୍ କେନ୍ତା ଅଛେ। ହାଏ ଫ୍ରେଣ୍ଡସ୍, ଏଛେନ୍ ଆମେ ଆଗକେ ଯାଉଛୁଁ, ଉପର ଜଙ୍ଗଲ ଉପରେ ଚଢୁଛୁଁ, ଦେଖବ କେନ୍ତା ଅଛେ। ତ ଆମେ ଇନ ଏକା ଗାଧମୁ। ତ ଆଗକେ ଟିକେ ବୁଲିକରି ପଲେଇ ଆସୁଁ, କାଣା କାଣା ଅଛେ ସବୁ ଦେଖାମା। ତମେ ମାନେ ବି ଦେଖି ପାରବ, ଆଉ ଆସଲେ ଇଆଡ଼େ ବୁଲି ବି ପାରବ। ତ ଦେଖି ପାରୁଥିବ, ଏଇଟା ଗୁଟେ ମୋର୍ ସାଙ୍ଗ ଅଛେ, କଲେଜ ଯାଇଥିଲା, ମୋର୍ ସାଙ୍ଗେ ପଲେଇ ଆସିଛି, ଜାଣିଛ କି ନି? ଯେତେ ବି ମଜା ଲାଗୁ ହରିଶଙ୍କର ବୁଲବା ଲାଗି, ତାର୍ ମାନେ କି ମୋର୍ ସାଙ୍ଗେ ପଲେଇ ଆସିଲା କଲେଜ ଛାଡ଼ି ଦେଇକରି। ତ ଆମେ ବୁଲବା ଲାଗି ଆସିଛୁଁ। ଆଉ ସବୁଆଡ଼େ ବୁଲମୁ ଟିକେ, ବହୁତ ବି ମଜା ଲାଗୁଛେ ଆସିକରି। ଟିକେ ଲୋକମାନେ ଟିକେ କମ୍ ଅଛନ୍, ହେଲେ ବି ମଜା ଆସୁଛେ, କାଏଁ ହରିଶଙ୍କର ଆମେ ବୁଲି ଆସିଛୁଁ। ତ ଯିଏ ବି ମୋର୍ ଭିଡ଼ିଓ ମାନେ ଦେଖୁଛ, ତ ସ୍କିପ୍ ନି କରିକରି ପୁରା ଭିଡ଼ିଓ ଦେଖ, ପୁରା ସବୁ ପୁରା ଫୁଲ୍ ପ୍ରୋସେସ୍ ସବୁ ଦେଖାମୁ। ହରିଶଙ୍କର ସବୁ ଯେତେ ସିନ୍ ଅଛେ ସବୁ ଏକା ଦେଖାମୁ। ଆର୍ ଆଗକେ ଦେଖି ପାରୁଥିବେ ପୁରା ପାଏନ୍ କେନ୍ତା ଏକା ପଡୁଛେ। ତ ଆମେ ଆଗକେ ଦେଖାମା, ଆର୍ ବି ବହୁତ ସିନ୍ ମାନେ ଅଛେ, ଯେନ୍ତା ଏକା ଦେଖି ପାରୁଥିବେ ପୁରା, ଦେଖି ପାରୁଥିବେ, ଦେଖ କେତେ ସିନ୍ ଥିବ। ପୁରା ଆଉ ଜଙ୍ଗଲକେ ଆମେ ଏଟା ଚଢୁଛୁଁ, ଜଙ୍ଗଲ ଉପରେ ଟିକେ ଚଢୁଛୁଁ। ଭଲ୍ ଭଲ୍ ଅଛେ, ଆଗକେ ବି ଦେଖାମା ତମକୁ, ତୁମେ ଦେଖିପାରବ। ଚଢି ଚଢି ପୁରା ହଇରାଣ ଲାଗୁଛେ, ସିଢ଼ି ବି ଅଛେ। ବହୁତ ମଜା ବି ଲାଗୁଛେ ଚଢିକିନା, ପୁରା ଗୋଡ଼ ହାତ ବି ଚିଏ ଗଲାନ। ତ ଆମେ ପୁରା ଡଙ୍ଗର ଉପରକେ ଚଢୁଛୁଁ, କାଁ ଲାଗି ବୋଲେ ଡଙ୍ଗର ଉପରେ ଟିକେ ଦେଖିଥିନି, ଦେଖବାର୍ ଲାଗି ଚଢୁଛୁଁ। ଜଙ୍ଗଲ ଉପରେ ପୁରା ଚଢିଦେନୁ, କେନ୍ତା ଅଛି ଜଙ୍ଗଲ ଦେଖିଦେମି। ଦେଖିପାରୁଥିବ, ପୁରା ହାରି ଲାଗିଗଲାନ, ଭୋକ୍ ବି ଲାଗିଯାଉଛେ। ଉପରେ ଚଢିଛୁଁ ପୁରା ଉପର, ଜଙ୍ଗଲ ଉପରେ ପୁରା ସିଢ଼ି ବି ବନିଛେ। ଦେଖିପାରୁଥିବ, ଦେଖ, ଏନ୍ତା ପୁରା ଜଙ୍ଗଲେ। ଆଉ ଚଢୁଛୁଁ ଉପରକେ, ପୁରା ବହୁତ ଉପର ଚଢୁଛୁଁ, ଦେଖାମା। Hello, hello, hello. ଦେଖିପାରୁଥିବ, ପାଏନ୍ କେନ୍ତା ଆସୁଛେ, ଉପରୁ ପୁରା ପାଏନ୍ ପଡୁଛେ। ତ ଆଉ ଆଗକେ ଯିମା। କେନ୍ତା ଫୁଟେଜ ଟିକେ। ଦେଖ, ବ୍ୟାକ୍ କ୍ୟାମେରା କରିକି ମୁଇଁ ତମକୁ ଦେଖେଇ ଦଉଛେଁ କେନ୍ତା ସିନ୍ ଅଛେ। ଉପରକେ ପୁରା ଚଢି ଆସିଛୁଁ, ଉପରେ ଚଢି ଆସିଲେ ବ୍ୟାକ୍ କ୍ୟାମେରା ସିନ୍ କରିକି ମୁଇଁ ତମକୁ ଦେଖେଇ ଦଉଛେଁ କେନ୍ତା ସିନ୍ ମାନେ ଅଛେ, କେନ୍ତା ପାଏନ୍ ପଡୁଛେ, ସବୁ ଦେଖି ପାରବ। ତ ମୁଇଁ ବ୍ୟାକ୍ କ୍ୟାମେରା କରି ହାଏ, ଦେଖୁଥିବ, ଏଇଟା ଗୋଟେ ମନ୍ଦିର, ଇଆଡ଼େ ଅଛେ ନରସିଂହ ମନ୍ଦିର। ନରସିଂହ ବାବା ଅଛନ୍ ନ ପୁରା ଉପରେ। ଉପରକେ ଆସବ ବୋଇଲେ ଦେଖି ପାରବ, ଯିଏ ବି ଆସବ, ଇନକେ ଆସବ, ଦେଖି ପାରବ ଆରାମସେ। ଦେଖେଇ ଦଉଛେଁ ବ୍ୟାକ୍ କ୍ୟାମେରା କରି କରି।